ଚିରକାଲେ ଖେଲୁଥିଲ ଧୂଲି। ଯେତେବେଲେ ଅଷ୍ଟ ସଖୀମାନଙ୍କୁ ନେଇକରି ମାଇ ଘରେ ଭିଲ୍ ଘର ବନେଇକରି ଖେଲୁଥିଲେ, କେନେ ଯାଇକରି ଖେଲୁଥିଲେ ଯେ କହେବେ? ଆଗୋ ସେତେବେଲେ କେତେ ବର୍ଷ ତମକୁ ହୋଇଥିଲା ମୋର ନାରୀ ସଗୋ, ହୋଇଥିଲା ମୋର ନାରୀ ସ। ଏ ସେତେବେଲେ କେତେ ବର୍ଷ ତମକୁ ହୋଇଥିଲା ମୋର ନାରୀ ସଗୋ, ହୋଇଥିଲା ମୋର ନାରୀ ସ। ଏଠୁ ବୋଲୁଛେ ମତେ କହିଦେବ ଖୋଲି। ଆରେ ଏଠୁ ବୋଲୁଛେ ମତେ କହିଦେବ ଖୋଲି ଗୋ ମୋର ରୂପର ବାଲି। ଏ ତୁମେ ବାଲ୍ୟ କାଲେ ଖେଲୁଥିଲ ଧୂଲି। ବାବୁ, ଯେତେବେଲେ ଅଷ୍ଟ ସଖୀମାନଙ୍କୁ ନେଇକି ଧୁଇଲ ଘର କରିକି ଖେଲୁଥିଲେ, ମାଇ ଘରକେ ସେତେବେଲେ କେତେ ବର୍ଷ ହେଇଥିଲା ଯେ କହେବେ? ଟିକେ ଆସୁ ତ ଟିକେ ବଲ। ନାଲୋ ବହୁ। ଏ ତୁମେ ସେ ଛୋଟ ଛୋଟ ବେଲେ ଯେନ୍ ଖେଲୁଥିଲ ଯେ ହେତେବେଲେ କେତେ ବର୍ଷ ହେଇଥିଲା? ଆର୍ କେନ ଯେ ଖେଲୁଥିଲ ବୋଲେ ବାବୁରେ କହିଦିଅ। ନନୀ, ମା ବାବୁ ଛୋଟ ବେଲର କଥା ପଚରିଛନ୍। ହଁ, ସେ ଯେତେବେଲେ ଛୋଟ ବେଲେ ସଖୀମାନଙ୍କର ସାଙ୍ଗେ ଖେଲି ଯାଇଥିଲ, କେନ୍ ଜାଗାନୁ ଖେଲୁଥିଲ? ହଁ। ଆର୍ ତମକୁ କେତେ ବରଷ ହଉଥିଲା ବୋଲଛନ୍। ହଁ। ମା ବାଲେ ଶୁଣୁଥ ବଲ। କହିଦିଅ। ହେ ରାଧିକା ବୋଲନ୍ତି ନନ୍ଦର ବାଲ, ଆର୍ ବାଲ୍ୟକାଲର କଥା ମତେ ପୁଛିଲ ଯେ, ଶୁଣ ଗୋ ମୁରଲୀଧର। ହେ ରାଧିକା ବୋଲନ୍ତି ନନ୍ଦର ବାଲ, ଆର୍ ବାଲ୍ୟକାଲର କଥା ମତେ ପୁଛିଲ ଯେ, ଶୁଣ ଗୋ ମୁରଲୀଧର। ସଖୀଙ୍କର ସଙ୍ଗେ ଖେଲ ଖେଲୁଥିଲି, ଆଗୋ ସଖୀଙ୍କର ସଙ୍ଗେ ଖେଲ ଖେଲୁଥିଲି, ଯାଇଣ କଦମ ତଲ ନନ୍ଦର ବାଲ, ଯାଇଣ କଦମ ତଲ, ଯାଇଣ କଦମ ତଲ ନନ୍ଦର ବାଲ, ଯାଇଣ କଦମ ତଲ। ନାଲୋ ନନୀ, ହଁ। ଯେତେବେଲେ ଖେଲି ଯାଇଥିଲ, କେନ୍ ଜାଗାନୁ ଖେଲିଥିଲ ବୋଲୁଛନ୍। ହଁ। ଯେତେବେଲେ ମୁଇଁ ସଖୀମାନଙ୍କର ସାଙ୍ଗେ ଖେଲି ଯାଇଥିଲି, ହଏ। ମା, କଦମ ଗଛ ତଲେ ଆମେ ଖେଲୁଥିଲୁ। ହଏଲା। କେନ୍ ଠାନ ବୋଲିଥିଲେ? ହଁ। କଦମ ଗଛ ତଲେ ଆମେ ଖେଲୁଥିଲୁ। ହଏଲା। ସେତେବେଲକେ ତମକୁ କେତେ ବର୍ଷ ହେଉଥିଲା ବୋଲୁଛନ୍। ହଁ। ନନୀ, ହଁ। ଆଗୋ ସେତେବେଲେ ମତେ ବେଣୀ ବରଷ, ହଁ, ହଁ। ହେଉଥିଲା ଜାଣ ହେ ପୀତବାସ। ହଏଲା। ଆଗୋ ସେତେବେଲେ ମତେ ବେଣୀ ବରଷ, ହେଉଥିଲା ଜାଣ ହେ ପୀତବାସ। ହରିବଂଶରେ ପ୍ରମାଣ, 24 ପୃଷ୍ଠାରେ ଇ ପଦ ରହିଛି। ଆଗୋ 24 ପୃଷ୍ଠାରେ ଇ ପଦ ରହିଛି। ଅଏଁଠୁ କଲା ରଚନ ବାପ ଧନ, ପଢ଼ ନୃସିଂହ ପୁରାଣ। ପଢ଼ ନୃସିଂହ ପୁରାଣ ବାପ ଧନ, ପଢ଼ ନୃସିଂହ ପୁରାଣ। କେତେ ବରଷ ହେଉଥିଲା ବୋଲିଥିଲେ? ହଁ। ସେତ୍କି ବେଲକେ ମତେ 2 ବରଷ ହେଉଥିଲା। ମା, ମୁଇଁ 2 ବର୍ଷ ମୋର୍ ସଖୀମାନଙ୍କର ସାଙ୍ଗେ ଯାଇକରି ସେ କଦମ ଗଛ ତଲେ ମୁଇଁ ଖେଲୁଥିଲି। ନନୀ, ହରିବଂଶରେ ପ୍ରମାଣ ଅଛେ, ଦେଖିଯିବ ଯେ 24 ପୃଷ୍ଠାକେ ପାଇବ, ଯଦି ନାଇଁ ପାଇବାର, ଏଠୁ ଗୁରୁନିକେ ଛୁକୁର ମାଲକେ ଯିବ ବଲ। ହେଲା କାଁ ପଚର ତ? ହେଲା ଗୋ। କାଣା ହେଲା? କିଛି ନାଇଁ ହେବାର ତେ। କାଣା ହେଲା? ହେଲା ବୋଲୁଛ? ଜାନିଛ ବୋଲେ ବଡ଼ ବଡ଼ଟା ପଚର ତ, ଶାଶୁଟା ନି ପଚରାବ। ଜାନିଛ ବୋଲେ ବଡ଼ ବଡ଼ଟା ପଚର। ବାବୁ, ଯେତେବେଲେ ମୁଇଁ ଜନମ ହେଲି, ମାଇ ଘରେ ଯେତେବେଲେ ମତେ ଦେଖି ଯାଇଥିଲେ, ନିଜେ ଚାଲି ଚାଲି ଯାଇଥିଲେ କି କିଏ ପାଇ କରିକିରି ଆଣିଥିଲା? କାର ସାଙ୍ଗେ ଆଇଥିଲେ ଯେ କହେବେ ଟିକେ ପଚରା ତ। ବଡ଼ ବଡ଼ଟା ପଚରାବ ବଲସ। ଚାଲିକିରି ଆସିଥିଲ ନିଜେ କି କିଏ ପାଇ ଯେତେବେଲେ ତୁମେ, ତାମାନେ ମତେ ଦେଖି ଆସଲ, ଚାଲି ଚାଲି ଦେଖି ଆସିଥିଲ, କି ତମକୁ କିଏ ପାଇ କରିକିରି ଆନିଥିଲା ଯେ ଆସିଥିଲ ବୋଲୁଛନ୍? ହଁ। ନନୀ, ଶୁଣୁଥ ବଲ। ବଲ। ନନୀ, ଶୁଣ ଶୁଣ ନାରାୟଣ, ତମେ ଶୁଣ ଚକ୍ରଧର। ଶୁଣ ଶୁଣ ନାରାୟଣ, ତମେ ଶୁଣ ଚକ୍ରଧର। ଯାହା ପଚାରିଲ ମୋର ଜନ୍ମ ସମାଚାର। ନାଲୋ ନନୀ, କାଣା ହେଇଥିସି ଜାନିଛ? କାଣା? ଯେତେବେଲକେ ମୁଇଁ ମୋର୍ ମା ବାପା ଘରନ ଜନମ ହେସି, ହଁ। ମା, ମୁଇଁ ଆଖି ନାଇଁ ଦେଖୁଥେଁ, କି କାନେ ନାଇଁ ଶୁଣୁଥେଁ। କାଣି ଆର୍ ଭଏରି ହେଇଥିଲ। କି କିଛି ନାଇଁ ଖାଉଥେଁ। ମା, ମୋର୍ ମା ବାପା ମନକେ ଦୁଃଖ କରି ଦେଇଥିସନ୍। ହଁ। ଆମର୍ ଘରନ ଟୁକେଲ ଛୁଆ ଗୁଟେ ଜନମ ହେଲା ଯେ କାଁ କରବ? ଆଖି ନାଇଁ ଦେଖବାର୍, କି କାନେ ନାଇଁ ଶୁନବାର୍, କି କିଛି ନାଇଁ ଖାଇବାର୍ ବୋଲସନ୍। ନନୀ, ସେ ଜାଗାନୁ ମତେ କିଏ ଦେଖି ଆସିଛନ୍ ଜାନିଛ? କିଏ? ନନୀ ଲୋ, ସେ ଜାଗାନୁ ମତେ କିଏ ଦେଖି ଆସଲେ ଜାନିଛ? ହଁ। ନାରଦ ହବ, ନନୀ ଲୋ, ଶୁଣ ଶୁଣ ସଲା, ଶୁଣ ଶୁଣ ନାରାୟଣ, ତୁମେ ଶୁଣ ଚକ୍ରଧର। ଯାହା ପଚାରିଲ ମୋର ଜନ୍ମ ସମାଚାର। ଦିନେ ସେ ନାରଦ ଋଷି ବୃଷଭାନୁ ଘରେ ମୋର ମାତା ପିତାକୁ ଯେ ସତ୍ୟ କରାଇଲେ। ନାଲୋ ନନୀ, ମୋର୍ ମା ବାପାକେ ନାରଦ ସତ୍ କରାସନ୍। କାଁ ବୋଲି କରି? ତୁମେ ଯଦି କେହେ ନାଇଁ ଯିବ, ମୁଇଁ ଆଘ ଯିମି, ଆର୍ ମୁଇଁ ଦେଖିକରି ଆସ୍ମି ବୋଲିକରି, ହଁ। ମୋର୍ ମା ବାପାକେ ସତ୍ କରାସନ୍। ହଏ। ଏତେ ବହଲି ନାରଦ ଯେ ଗୃହେ ପ୍ରବେଶିଲେ। ମତେ ଦେଖି ନାରଦ ଯେ ତୁରିତେ ତପ ଆଚରିଲେ। ନାଲୋ ନନୀ, ହଁ। ସେନୁ ମତେ ଦେଖିଦେସନ୍ ନାରଦ, ହଁ। ଆର୍ ସେନୁ ତପ ଉଚ୍ଚାରଣ କରସନ୍। ସେନୁ ମୁଇଁ ନାରଦକେ କାଣା ବୋଲିଛେଁ ଜାନିଛ? କାଁ ବୋଇଲ? ମୁଁ ବଇଲି କାହିଛନ୍ତି ରାଜୀବ ଲୋଚନ। ସେ ବଇଲେ ନନ୍ଦ ଘରେ ହେଲେଣି ଜନମ। ନାଲୋ ନନୀ, ହଁ। ସବୁ କଥା ଛାଡ଼ ମାତା, ଫେଡ଼ ଅଭିମାନ। ବୃଷଭାନୁ ଚଞ୍ଚଲାର ଫେଡ଼ ଗୋ କଷଣ। ସେନୁ ମତେ ନାରଦ ବୋଲସନ୍, ହଁ। ଆର୍ ଅଭିମାନ ନାଇଁ କର। ତୁମର ମା ବାପା ଖାଇବାର୍ ନାଇଁ, ପିଇବାର୍ ନାଇଁ, ହଁ। ଆର୍ ଅଭିମାନ ନାଇଁ କର। କୃଷ୍ଣ ଜନମ ହେଇ ସାରଲେନ ବୋଲସନ୍। ହଏ। ନନୀ, ସେ ଜାଗାନୁ ମୋର୍ କାନେ ନାରଦ କର୍ଣ୍ଣ ମନ୍ତ୍ର ଦେଲେ, ହଁ। ଯେ ସେ ଜାଗାନୁ ମୋର୍ କାନଟା ଶୁଭଲା। ନନୀ, ସେ ଜାଗାନୁ କାଣା ହେଇଛେ ଜାନିଛ? କାଣା ହେଇଛେ? ମୋର କଥା ଶୁଣି ମାତା ଚାଲେ ଧୀରେ ଧୀରେ। କବାଟ ଫେଡ଼ିନ ମୁନି ବାହାରେ ସତରେ। ଗଲେ ବନମାଳୀ। ନାଲୋ ନନୀ, ତାକର ପଛେ ପଛେ ଯେତେବେଲକେ ଆସୁଥିସି, ହଁ। ମତେ ବୃଷଭାନୁ ରାଜା ପାଇଗଲେ ବନମାଳୀ। ହରିବଂଶ ଦେଖ ବାବୁ ସପ୍ତମ ଖଣ୍ଡରେ 22 ପୃଷ୍ଠାରେ ଅଛି ଅଏଁଠୁ ବିଚାରେ। ନାଲୋ ନନୀ, ମା, ମୁଇଁ ଚାଲି ଚାଲି ନାଇଁ ଆସେଁ। ମତେ ଯେତେବେଲେ ଦେଖି ଦେଖସନ୍, ବୃଷଭାନୁ ରାଜା ପାଇ କରିକିରି ବାବୁ ଠାନକେ ଆନିଛନ୍। ତେନେ ଯେ ମୁଇଁ କାନେ ଶୁନିଛେଁ, ତେନେ ଯେ ମୁଇଁ ଖାଇଛେଁ, ତେନେ ଯେ ବାବୁକେ ଆଘୁ ଦେଖିଛେଁ। ହଁ। ନନୀ ଲୋ, ବାବୁ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବୋଲିଥିଲେ। ହଁ। ନନୀ, ମା, ଇଟା ହରିବଂଶରେ ଅଛେ, ଇଟା 24 ପୃଷ୍ଠାରେ ଅଛେ, ଦେଖିଯିବ ଯେ ପାଇବ, ଯଦି ନାଇଁ ପାଇବ ବୋଲେ ଆମର ଏଠୁ ଗୁରୁନିକେ ଯିବ ବୋଲ। ହେବାର୍ ତେ। କିଛି ନାଇଁ ହେବାର୍, ତାହେଲେ ଫେର୍ ପଚରାମା। ମତେ ଯେନ୍ ହେଲାନ ବଜର ମୋର୍ ଗଲାର ହାର। ମତେ ଯେନ୍ ହେଲାନ ବଜର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ମତେ ଯେନ୍ ହେଲାନ ବଜର ମୋର୍ ଗଲାର ହାର। ମତେ ଯେନ୍ ହେଲାନ ବଜର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ଯେତେବେଲେ ମତେ ନବଜର ହେଇଥିଲା, କାଁ ଦିନେ ସେ ମୋର୍ ନବଜର କାଁ ମାସେ ହେଇଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ କହେବ। ଆଗୋ କାଁ ମାସେ ନବଜର ହୋଇଥିଲା ମତେ, ଆରେ ଗୋଟେ ଗୋଟେ କରି ମାଇ କହିଦେବ ମତେ। ଆଗୋ କାଁ ମାସେ ନବଜର ହୋଇଥିଲା ମତେ, ଆରେ ଗୋଟେ ଗୋଟେ କରି ମାଇ କହିଦେବ ମତେ। ଶୁଣିବେ ସର୍ବନାରୀ ନର ମୋର୍ ଗଲାର ହାର। ଶୁଣିବେ ସର୍ବନାରୀ ନର ମୋର୍ ଗଲାର ହାର। ମତେ ଯେ ହେଲାନ ବଜର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗୋପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଇଥିଲା, କାଁ ମାସ ଥିଲା, କେନ୍ ପକ୍ଷ ଥିଲା, କାଁ ଦିନ ଥିଲା ଯେ କହେବ। ଆଗୋ ବଇଦ ହରିଣ କିଏ ଆସିଥିଲା ମାଇ, ଆର୍ ସେତେବେଲେ କାର୍ କୁଲେ ମୁଇଁ ଥିନି ରବି। ବଇଦ ହରିଣ କିଏ ଆସିଥିଲା ମାଇ, ଆର୍ ସେତେବେଲେ କାର୍ କୁଲେ ମୁଇଁ ଥିଲି ରହି। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ମତେ ଯେନ୍, ମତେ ଯେନ୍, ମତେ ଯେନ୍ ହେଲାନ ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ 9 ବଜର ହେଇଥିଲା, ବଇଦ ହେଇକିରି ଆମର ଘରକେ କିଏ ଆଇଥିଲା, ତାର୍ ନାଁ କହେବ? କିଏ ବଇଦ ହେଲା ଆର୍ ଆମର ଘରକେ ଆଇଥିଲା ଯେ? ବାବୁ, ବଇଦ ବୁଢ଼ା ଆସଲା, ମୋର୍ ହାତକେ ଧରି କାଁ ବଏଲା ଜାନିଛୁ କାଁ? ଆଗୋ ବଇଦ ବଇଲା, ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର୍ ଗଲା ରତନ। ଆଗୋ ବଇଦ ବଇଲା, ନୂଆ କୁମ୍ଭ ଗୁଟେ ଆଣ। ଆର୍ କିଏ କୁମ୍ଭ ଆଣିଦେଲା ମୋର୍ ଗଲା ରତନ। ହୁଡ଼ଟାକେ କଲା ତିଆର ମୋର୍ ଗଲାର ହାର। ହୁଡ଼ଟାକେ କଲା ତିଆର ମୋର୍ ଗଲାର ହାର। ମତେ ଯେନ୍, ମତେ ଯେନ୍ ହେଲା 9 ବଛର। ଗପେ ପଡ଼ଇ ହାହାକାର ମୋର୍ ଗଲାର ହାର। ଗପେ ପଡ଼ଇ ହାହାକାର ମୋର୍ ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ବଇଦ ବୁଢ଼ା ଆସିକିରି ମୋର୍ ହାତକେ ଧରିକିରି ବଏଲା, "ଆଗୋ ଯଶୋଦା, ଗୁଟେ ନୂଆ କୁମ୍ଭଟେ ଆନ" ବୋଲି କହେଲା। ସେ କୁମ୍ଭ ଯେନ୍ ଆନିଥିଲେ, କିଏ ସେ କୁମ୍ଭ ଆନିଥିଲା ଯେ କହେବେ? ଆର୍ କୁମ୍ଭ ଥି ତ କଣା କରା ହେଇଥିଲା, କେତେଟା କଣା କୁମ୍ଭରେ ଥିଲା, ଆର୍ କଣା କେ କରିଥିଲା ଯେ କହେବ? ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆଗୋ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନାଇ। ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆରେ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନାଇ। ଦ୍ୱିତୀୟ ପଡ଼ଲା କାହାର ପାଲି ଗୋ ମୋର ଗୋପର ବାଲି। ଦ୍ୱିତୀୟ ପଡ଼ଲା କାହାର ପାଲି ଗୋ ମୋର ଗୋପର ବାଲି। କହେବ, କହେବ, କହେବ ମତେ ଖୁଲା ଖୁଲି। ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। ଆରେ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ ଖାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। କାଏଁ କାଏଁ ନାମ ଜପ କଲ କେତେ ଥର ମୋର ଗଲାର ହାର। କାଏଁ କାଏଁ ନାମ ଜପ କଲ କେତେ ଥର ମୋର ଗଲାର ହାର। ମତେ ଯେନ୍, ମତେ ଯେନ୍ ହେଲା 9 ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କୁମ୍ଭ ଗୁଟେ ତିଆର କରି ଆନଲେ ରେ ବାବୁ। ଗପପୁର ଆର୍ କେନ୍ ଗପି ସେ କୁମ୍ଭ ଧରି କରି ଯମୁନାକେ ପାନି ନେଇ ଯାଇଥିଲା, ତାର୍ ନାଁ କହବ। ପହଲା କିଏ ପାନି ନେଇ ଯାଇଥିଲା? ତାର୍ ନାଁ କହବ, କିଏ ପାନି ନେଇ ଯାଇଥିଲା? ବାବୁ, ଯେତେ ଥିଲେ ଗପପୁରର ଗପିମାନେ, କିହେ ଗଲେ ସେ କୁମ୍ଭତି ପାନି ଆନି ନି ପାରଲେ। ଲାଷ୍ଟକେ ମାଇ ଘରେ ସେ କୁମ୍ଭ ଧରିକରି ଯମୁନାକେ ପାନି ନେଇ ଯାଇଥିଲେ। ଯେତେବେଲେ ଯମୁନାକେ ସେ କୁମ୍ଭ ଧରିକରି ପାନି ନେଇ ଯାଇଥିଲେ, ଯମୁନାରେ ପାନି ବୁଡ଼ାଲା ବେଲକେ କାହାର କାହାର ନାଁକେ ଜପଲେ, ଆର୍ ସେ କୁମ୍ଭତି ପାନି ବୁଡ଼େଇଥିଲେ, ତାକର୍ ନାଁ ମାନେ କହେବ। କାହାର କାହାର ନାଁ ଜପି କରିକି ଯମୁନାରେ ପାନି ବୁଡ଼େଇଥିଲେ, ତାକର୍ ନାଁ ମାନେ କହେବ। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର ଅଏଁଠୁ ବୋଲୁଛେ ମତେ କହ ବାଛି ବାଛି। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର ଅଏଁଠୁ ବୋଲୁଛେ ମତେ କହ ବାଛି ବାଛି। ରହିଛି କେତେ ପୃଷ୍ଠା ଠାର ମୋର ଗଳାର ହାର। ରହିଛି କେତେ ପୃଷ୍ଠା ଠାର ମୋର ଗଳାର ହାର। ମତେ ଯେ, ମତେ ଯେ ଖେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଳାର ହାର। ଗପେ ପଡ଼ଇ ହାହାକାର ମୋର ଗଳାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କାହାର କାହାର ନାଁକେ ଜପିକରି ସେ କୁମ୍ଭତି ପାନି ବୁଡ଼େଇଥିଲେ, ତାକର୍ ନାଁ କହେବେ। ଆର୍ ଇଟା କେନ୍ ପୁରାଣନେ ଅଛେ ଯେ କହେବେ, ଟିକେ ଆସୁ ତ, ଟିକେ ଆସୁ ଦେଖମା। ଯେଟା କହେଲେ ତୁମର ଘରକେ ଯିବା। ଆଗୋ ପହଲା ଆସୁ। ସିରା ତୋର କାମ। ଏଇଟା କହବାକେ ପଡ଼ବା। ଟିକେ ଆସୁ। ନା ଲୋ ବହୁ। ହଁ। ଏ ବାବୁ ନବଜର କଥା ତୁମକେ ପଚରଉଛନ୍ ଲୋ। ମା, ବାବୁ ନବଜର କଥା ପଚରଉଛନ୍। ହଁ ଲୋ। ଯେତେବେଲେ ମତେ ନବଜର ହେଲା, ହଁ। ମା, କେ ମାସ ଥିଲା, କେ ନକ୍ଷତ୍ର ଲାଗିଥିଲା, ସେ ଦିନଟା କାଏଁ ଦିନ ଥିଲା ବୋଲୁଛନ୍। ହଁ। ନନି ଲୋ, ମା ବୋଲେ ଶୁଣୁଥ ବୋଲ। ହଁ ଲୋ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରୟ ମୋହନ। ଯେତେବେଲେ ତମକୁ ନବଜର ହେଲା ପୁଣ। ନା ତ ନନି, ହଁ। ଯେତେବେଲେ ମତେ ନବଜର ହେଇଥିଲା, ହଁ। କେନ୍ ମାସ ଥିଲା, ହଁ। କେନ୍ ପକ୍ଷ ଥିଲା, ସେ ଦିନଟା କାଏଁ ଦିନ ଥିଲା ବୋଲୁଛନ୍। ବୋଲ। ଭଲ୍ କରି ଶୁଣୁଥ ବୋଲ। କହିଦିଅ ଲୋ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ସେତେବେଲେ ତମକୁ ନବଜର ହେଲା ପୁଣ। ନା ଲୋ ନନି, ମାଘ ମାସ ଥିଲା, ଶୁକ୍ଳ ପକ୍ଷ ଲାଗିଥିଲା, ହଁ। ସେ ଦିନଟା ପଞ୍ଚମୀ ଦିନ ଥିଲା। ହଁ, ହଁ। ସେ ଦିନ ବାବୁକେ ନବଜର ଆରମ୍ଭ ହେଇଥିଲା। ବାବୁ ବୋଲିଥିଲେ ବୈଠିକ୍ରିକେ ଆସିଥିଲା ବୋଲିଛନ୍। ହଁ। ନନି, ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ବଇଦ ହୋଇଲା ତୁମେ ଗୋ ନିଜେ ଆସିଥିଲ। ନା ଲୋ ନନି, ହଁ। ନିଜେ ବାବୁ ମାୟା ରୂପ କରସନ୍। ହଁ। ନିଜେ ମାୟା ରୂପ କରସନ୍, ଆର୍ ବଇଥାଇକରି ଆଏସନ୍। ହଁ। ଯେତେବେଲକେ ମତେ ନୟର ହେଇଥିଲା, ହଏ। ମୁଇଁ ସେତେବେଲେ କାହାର କୁଲେ ଶୁଇଥିଲି ବୋଲୁଛନ୍। ନନୀ ଲୋ, ହଁ। ଯେ ଗୁଟେ କୃଷ୍ଣକେ ଜର ଆନୁଛେ, ହଁ। ଆର୍ ଗୁଟେ କୃଷ୍ଣ ବଇଥାଇକରି ଗାଁ ଖୁଲି କିନ୍ଦରୁଛନ୍। ହଏ। ଯେତେବେଲେ ଜର ଆନଛେ, ଯଶୋଦାର କୁଲେ ଯାଇକରି ଶୁଇଛନ୍। କାହାର କୁଲେ ଶୁଇଥିଲି ବୋଲିଥିଲେ। ହଁ, ହଁ। ମା ଯଶୋଦାର କୁଲେ ଶୁଇଛନ୍। ହଁ। ଆର୍ ଗୁଟେ କୃଷ୍ଣ ବଇଥାଇକରି ଗାଁ ଖୁଲି କିନ୍ଦରୁଛନ୍। ଯେତେବେଲେ ଯଶୋଦା ମାତା ଦେଖି ପାଏସନ୍, ହଁ। ମା, ସେତ୍କି ବେଲକେ ଡାକ୍ତର ଫାକ୍ତର ମାନେ ନାଇଁ ଥାଇ। କାଣା ସେ ଥିଲେ? ସେତେବେଲେ ଖାଲି ବୈଦ ମାନେ ହାତ୍ ଦେଖୁଥିଲେ। ଯେ ଯଶୋଦା ବୋଲସନ୍, ନା ଗୋ ବୈଦ ବୁଢ଼ା, ହଏ। ମା, ମୋର୍ ପୁଅକେ ଜର ଆନିଛେ, ହଁ। ଆସ ତ ହାତ୍ ଟିକେ ଦେଖିଦେବ ବୋଲସନ୍। ନନୀ, ହଁ। କୃଷ୍ଣକେ କୃଷ୍ଣ ହାତ୍ ଦେଖି ଯାଇଛନ୍। ହଁ। ଆର୍ ହାତ୍ ଦେଖିକରି କାଣା ବୋଲସନ୍ ଜାନିଛ? କାଁ ବୋଇଲେ ଲୋ? ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭାଣ। ଯଶୋଦାକୁ ବୋଇଲେ ଯେ ନୂଆ କୁମ୍ଭାଣ, ସହସ୍ରେ ଛିଦ୍ର ତହିଁ ଗୋ କଲ ନାରାୟଣ। ନା ଲୋ ନନୀ, ହଁ। ହାତ୍ ଦେଖସନ୍ ଆର୍ ବୋଲସନ୍ ଯଶୋଦାକେ, ହଁ। ଗୁଟେ ନୂଆ କୁମ୍ଭଟେ ଆଣ ବୋଲସନ୍। ହଏ। ଯେତେବେଲେ ଯଶୋଦା ମାତା ଗୁଟେ ନୂଆ କୁମ୍ଭଟେ ଆନସନ୍, ହଁ। ସେତି କିଏ କଣା କରିଥିଲା? କେତେଟା କଣା ଥିଲା? କେତେଟା କଣା କରା ହେଇଥିଲା ବୋଲିଥିଲେ। ନିଜେ ସେତି ବାବୁ 100ଟା କଣା କରସନ୍। ହଁ। କାଣା ବୋଲସନ୍ ଜାନିଛ? କାଁ ବୋଲସନ୍? ଇ ମଠିଆ ତି ତ ଯେ ପାଏନ୍ ଆନିକରି ଗୁଧାବା, ହଁ। ତ ତୋର୍ ପୁଅର୍ ଜର୍ ଛାଡ଼ବା, ନାହେଲେ ତୋର୍ ପୁଅର୍ ଜର୍ ନାଇଁ ଛାଡ଼ି ବୋଲସନ୍। ଏକା ଯେ ସତୀଟା ସେ ଏକା ଆନି ପାରବା, ହଁ। ଅନ୍ୟ ଲୋକ୍ କେହେ ନାଇଁ ଆନି ପାରେ। କିଏ ଚିହ୍ନିଛେ କିଏ ସତୀ ଆଜେ? ଯଶୋଦାର ଚେତା ଗୁରୁ। ନାଇଁ ହେବା ଲୋ। ମଠିଆ ଥି ଗୁଟେ କଣା ଥିଲେ ତ ଯମୁନା ଘାଟୁ ପାଏନ୍ ନାଇଁ ଆସେନ। ହଁ। ମଠିଆ ଥି ଶହ ଶହଟା କଣା। ଆର୍ ପାଏନ୍ ଆଏବା ତାହେଲେ। ଆର୍ ମୋର୍ ପୁଅ କେନ ବାଞ୍ଚବା ବୋଲିଛେ। ପାଏନ୍ ବି ନାଇଁ ଆସେନ। ନନୀ, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଛନ୍। ଶୁଣୁଥ ବଲ। କହିଦିଅ ଲୋ। ଗୋପୀଙ୍କର ଗର୍ଭ ତୁମେ ଗଞ୍ଜିଲ ମାଧଇ। ଗୋପୀଙ୍କର ଗର୍ଭ ତୁମେ ଗଞ୍ଜିଲ ମାଧଇ। ପ୍ରଥମରେ ଫୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧଇ। ମା, ପହେଲା ହେଇକରି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଇଲେ, ହଁ। ତୁମେ ସେ ମଠିଆକେ ଟୋପ କରି ବେଗସ। ହଁ। ମୋର୍ ମାସି ପୁଅକେ ମୁଇଁ ଆଘୋ ଗୁଧାମି ବଲସ, ହଁ। ଆର୍ ଯାଏସ ଯମୁନା ଘାଟକେ ପାଏନ୍ ନେଇ। ନାଇଁ ଆନି ପାର। ମନକେ ଦୁଃଖ କରି କରି ଫିରି ଆଏସ। ସଖୀମାନେ ଦେଖସନ୍ ଆର୍ ଦୁଃଖ କରି ହସି ଦେସନ୍। ଆଘ ପାଏନ୍ ଆନମି ବଏଲା ଆର୍ ମଠିଆକେ ଧରି କରି ଗଲା, ପାଏନ୍ ନାଇଁ ଆନି ପାରଲା ବଲସନ୍ ଆର୍ ହସି ଦେସନ୍। ଯେ ଅପମାନକେ ସହି ନାଇଁ ପାରସନ୍। ଦୁଇ ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଥିଲେ। ନନୀ, ସେ ଅପମାନକେ ସହି ନାଇଁ ପାରସନ୍, କିଏ ଜାନିଛ? କିଏ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ନା ଲୋ ନନୀ, ହଁ। ମା ତୁମର ମାତା, ଯେନ୍ଟା କି ମୋର୍ ଶାଶୁ ବୁଢ଼ୀ, ହଏ। ସେ ଅପମାନକେ ସହି ନାଇଁ ପାରସନ୍, ହଁ। ଆର୍ ସେ ମଠିଆକେ ବେଢ଼ସନ୍ ଆର୍ ଯାଏସନ୍ ଯମୁନା ଘାଟକେ। ନାଇଁ ଆନି ପାରନ୍। ହଁ। ମନକେ ଦୁଃଖ କରି କରି ଫିରି ଆଏସନ୍। ହଁ। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ଯଶୋଦା ମାତା ଆଜ୍ଞା ଦେଇଛନ୍। କାଁ ବୋଇଲେ? କାଁ ବୋଇଲେ ଜାନିଛ? ହଁ। ରାଧେ କାହାକୁ ବୋଇଲେ ଯେ ନୀର ଆଣ ଯାଇ। ରାଧେ କାହାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କହନି ଉଠିଲେ ଗୋ ଭାନୁର ତନୟୀ। ନାଲୋ ନନୀ, ହଁ। ସେନୁ ମତେ ଆଜ୍ଞା ଦେଇଛନ୍। ହଁ। ନନୀ, ହଁ। ତୁଇ ହେଲେ ଯା, ହଁ। ତୁଇ ହେଲେ ପାଏନ୍ ଆନଲେ ମୋର୍ ପୁଅର୍ ଜୀବନଟା ବାଞ୍ଚିବା ବୋଲସୁଁ ଯେତେବେଲକେ, ହଁ। ମା, ତାକର୍ ମାର୍ କାନ୍ଦିକେ ମୁଇଁ ସହି ନାଇଁ ପାରସି। କାଣା କେଲେ ସହବ? କାଁ ହେଲା ଯେ ଅକାରଣେ ଜୀବନଟେ ନସକାନ ହେଇଯିବା ବୋଲସି। ହଁ। ଆର୍ ସେ ମୁଠିଆକେ ଧରିକିରି ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ପହେଲା। ବାବୁ ବୋଲିଥିଲେ, କାଁ କାଁ ନାକେ ଜପିଥିଲ, କେତେ ଥର ନା ଜପିଥିଲ, ଆର୍ ସେ ମୁଠିଆରେ ପାଏନ୍ ବୁଡ଼େଇକିରି ଆନିଥିଲ ବୋଲିଛନ୍। ପହେଲା। ଶୁଣୁଥ ବଲ। ହଁ। ଗୋବିନ୍ଦ ଗୋପାଳ ଗୋଟି ନାଥ ଦାମୋଦର। ଗୋବିନ୍ଦ ଗୋପାଳ ଗୋଟି ନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ନାଲୋ ନନୀ, ହଁ। କାକା ନାକେ ଜପିଥିଲ ବୋଲିଛନ୍। ହଏଲା। ଗୋବିନ୍ଦ ଗୋପାଳ ନାଥ ଦାମ୍ବୋଦର। ହଁ। ମା, ମୁଇଁ ଚାରି ନାକେ ଜପସି। ହଁ। ଆର୍ ସେଇ ମଠିଆରେ ପାଏନ୍ ବୁଡ଼େଇକିରି ଆନିଛେଁ। ହଏଲା। ନନୀ ଲୋ, ହଁ। ସେ ମଠିଆରେ ପାଏନ୍ ବୁଡ଼େଇକିରି ଆନିକିରି ବାବୁକେ ଯେତେବେଲେ ଗୁଧେଇ ଦେଇଛେଁ, ବାବୁ ନଅ ବଜର ତେନେ ଦେଇ ଛାଡ଼ିଛେ। ହଁ। ବାବୁ କାଁ ହେଲା ଯେ ନଅ ବଜର କରିଥିଲେ ଜାନିଛ? କାଁ ହେଲା ଯେ କରିଥିଲେ ଆମେ କାଇଁ ଜାନମୁ? ଯେତେବେଲେ ଗୋପୁରା ରାଧାକେ ଅସତୀଟା ବୋଲିକିରି ଅପମାନ କରିଥିଲେ, ହଏ। ବାବୁ ସେ କଥାକେ ସହି ନାଇଁ ପାରସନ୍। ହଁ। ମୋର୍ ରାଧାକେ ସମସ୍ତେ ଅସତୀଟା ବୋଲିକିରି ଅପମାନ ଦଉଛନ୍ ବୋଲସନ୍। ଆର୍ ତାକର୍ ମନୁ, ନିଜେ ତାକର୍ ମନୁ ତାକର୍ ନଅ ବଜର କରିଥିଲେ। ନନୀ ଲୋ, ମା, ମୁଇଁ ଅସତୀଟା ନାଇଁ ସେ କି କଲଙ୍କିନୀଟା ନାଇଁ ସେ। ହଁ। ଯେତେବେଲେ ସେଇ ମଠିଆରେ ପାଏନ୍ ବୁଡ଼େଇକିରି ଆନିକିରି ବାବୁକେ ଗୁଧେଇ ଦେଇଛେଁ, ବାବୁ ନଅ ବଜର ତେନେ ଯେ ଛାଡ଼ିଛେ। ପହେଲା। ବାବୁ ବୋଲିଛନ୍, କେନ୍ ପୁରାଣରେ ଅଛେ ଆର୍ କେତେ ପୃଷ୍ଠାରେ ଅଛେ ଯେ କହିଦେବ ବୋଲିଥିଲେ। ହଏ। ଭବିଷ୍ୟ ପୁରାଣେ ବାବୁ 17 ପୃଷ୍ଠାରେ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ଇ ମା, ଶୁଣି ରାଧିକା ହୋଇଲେ ମୌନ। ବଚନ ଆରତେ ନନ୍ଦ ନନ୍ଦନ। ଗଳି ସାଇତେ ଶ୍ୟାମ ଭିତରକୁ। ଥରାଇ ବୋଲି ବେଲି ଭୁଜ ତଲି ନାରାୟଣ ସେ ନାରାୟଣ। ଏ ପଲଙ୍କ ପରେ ବସିଲେ ନାରାୟଣ।